ନମସ୍କାର। ଟିକି ସମ୍ବଲପୁରୀ ବ୍ଲଗ୍‌ରେ ଆପଣ ସମସ୍ତଙ୍କୁ ମୁଇଁ ଏଇଟା ୱେଲକମ୍ କରୁଛେଁ। ଆଜି ମୋର୍ ଝିଅ, ସାନ ଝିଅ ଅମ୍ବିକା ଅଛେ ମୋର୍ ପାସେ। ନମସ୍କାର କରିଦେ। ନମସ୍କାର। ମୋର୍ ମା ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଟାଟା, ବାଏ ବାଏ କରିଦେ। ଆଜି ଦିନଟା ଆମେ କେନ୍ତା କରି ଦୁଇ ମା ଝି ବିତଉଛୁଁ, ଆପଣଙ୍କୁ ସବୁ ଭିଡିଓରେ ଦେଖାମି। ଇଟା ମୁଇଁ ଆଜି ସକାଲୁ ଚଟନି, ଇଟା ଚଟନି ଲେ ପରଝିମି, ଇଟା ଚଟନି ବାଟଲିନ। ଚଟନିରେ ଆଜି ବାଦାମ, ପିଆଜ ବାଦାମ ଦେଇଛେଁ। ଆର୍ ନଡ଼ିଆ, ଆଜି ମିର୍ଚା ଟିକେ ଚଟନି କରିଛେଁ। ଆର୍ ଲେସୁନ୍ ଆମେ ନାଇଁ ଖାଉଁ ଯେ। ଆଜି ଚକେଲ୍ ବନାମି, ଖଟା କରମି, ଚଟନି କରମି। ଇଟା ଚଟନି ପରଝୁଛେଁ ଏଟା। ଜିରା, ସୁରସୋ, ମିର୍ଚା ଦେଇଛେଁ। ଆର୍ ମିର୍ସିଙ୍ଗା ପତର୍ ଦେଇକରି ଏଟା ସେ ଚଟନିର ଏଟା କରୁଛେଁ ମୁଇଁ, ପରଝୁଛେଁ। ଏଟା ହେଇଗଲା। ଏଟା ଚଟନି ଏଟା ଗ୍ରାଇଣ୍ଡିଙ୍ଗ କଲିନ। ଏଟା ପକେଇ ଦଉଛେଁ। ଆର୍ ନୁନ୍ ନୁନା ଦେଇକରି ଏଟା କରମି। ମୋର୍ ପୁଅ ଚଟନି ଖାଏସି, ଆଉ ମୋର୍ ଝିଅ ଚକେଲ୍ ଥି ଖଟା ଖାଏସି। ସେଥିରେ ଦୁଇ ଲୋକର୍ ଲାଗି ଅଲଗା ଅଲଗା ଏଟା ବନେଇଛେଁ ଏଟା। ତାରପରେ ମୋର୍ ଝିଅ ଲାଗି ଏଟା ଖଟା ବନଉଛେଁ। ଚକେଲ୍ ଆର୍ ଖଟା ଖାଏମା। ଚକେଲ୍ ପିଠ ବାଟିକି ରଖଲିନ। ଚକେଲ୍ ବନଉଛେଁ ଦେଖୁନ୍, ବାଇଗନ୍ ଅଧା କାଟି ଦେଇଛେଁ, ସେଟା ତାୱାରେ ତେଲ୍ ଟିକେ ଦେଇକରି ପାଣି ପୁଛିକରି ଚକେଲ୍ ବନଉଛେଁ। ବେଲେ ଲଟକି ଯାଏସି, ହେଥିର୍ଲାଗି ହେଟା ପୁଣି ପୁଛିଲି ଟିକେ, ତାରପରେ ଚକେଲ୍ ବନେଇଛେଁ ଏଟା। ଫାର୍ଷ୍ଟ ଚକେଲ୍ ଟିକେ ଲଟକିସି, ଏଟା ଦେଖୁନ୍ ଟିକେ ଲଟକି ଯିବା ବି। ଚକେଲ୍ ବନଉଛେଁ ଯେ। ଏଟା ମୋର୍ ଝିଅ ଚକେଲ୍ ଖାଏବା, ତାର୍ ସ୍କୁଲ୍ ଟାଇମ୍ ଯିବା, ଟାଇମ୍ ହେଲାନ, ସ୍କୁଲ୍ ଯିବା ସେ ବାହାରୁଛେ। ଏଟା ମୋର୍ ଝିଅ ଏଟା ଦେଖୁନ୍। ଚାଲ, ଦୁକାନ ଚାଲ। ତାରପରେ ମୁଇଁ ଦୁକାନ ଦେଇଛେଁ, ଏଟା ଦୁକାନ କି ଏଟା ମୋର୍ ସାନ ଝିଅ ଅମ୍ବିକା ସାଙ୍ଗେ ଏଟା ବାହାରଲୁ। ଚାଲ, ଦୁକାନ ଚାଲ। ଚାଲ, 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 ଚାଲ। କାଇଁ ଅଣ୍ଡା ଯୁଡ଼େ କେନ୍ ଧରିକି ଯାଇଛ? ଏ ମାମା, ତୁଇ କାଣା ଖାଇବୁ? ଚକୋଲେଟ୍ ଖାଇବୁ? ଆଉ କାଣା ଖାଇବୁ? ହାଁ? ଆଉ କାଣା ଖାଇବୁ? କୁରକୁରେ ଖାଇବୁ? ପପିଟେ ଦେ, ପପିଟେ ଦେଲେ ଯାକ। ଆଉ କାଣା ଖାଇବୁ? ଚକୋଲେଟ୍ ଖାଇବୁ? ଇନ ଗୋଟେ ପପି ଦେ। ନାଇଁ ଘିନେ, କୁରକୁରେ ଖାଇବୁ? ଇନ ଗୋଟେ ପପି ଦେଲେ ଘିନେ। ଆଉ କାଣା ଖାଇବୁ? ଏ ମାମା, ତୁଇ କେତେ ଚୁଡ଼ି ପିନ୍ଧଛୁ ଦେଖିରେ? କେତେ ଚୁଡ଼ି ପିନ୍ଧଛୁ ରେ ଆମ ନିନି? କେତେଟା ପିନ୍ଧଛୁ ରେ ମାମା? ହେଁ? କେତେ ଚୁଡ଼ି ପିନ୍ଧଛୁ? ଆଉ ଚୁଡ଼ି ନେବୁ? ଆଉ କାଣା କାଣା କରବୁ? ହେନ୍ତା କେଁ? ଗୀତଟେ ଗାଇଦେ ତ। ଜନି ଜନି ୟେସ୍ ପାପା କହିଦେ। ଜନି ଜନି କହିଦେ। Johnny Johnny yes papa କହିଦେ। ଇଟିଂ ସୁଗର ନୋ ପାପା କହିଦେ। କହିଦେ। କାଣା କହବୁ ସେ? ହସି ଦେ ହେଲା। ଅଛି ଦେ, ଅଛି ଦେ। ହସି ଦେ ରେ। ନାଇଁ। ଇଟା ଦୁକାନେ ଆମର୍ ଅନ୍ମେଷ ଆର୍ ଅମ୍ଲାନ୍‌କେ ଦେଖୁନ୍। ଇଟା ଦୋସାଟେ ଘିନି ଆନିଛନ୍ ଆର୍ ଦୋସା ଖାଉଛନ୍ ଦୁଇ ଭାଇ। ଆର୍ ଆମର୍ ଅମ୍ବିକାକେ ଇଟା କୁରକୁରେ ଖାଉଛେ। ତାକେ ଦୋସା ଖାଇବା ବୋଲି କହିଲେ, ନାଇଁ ଖାଏ ବୋଲି କହେଲା। ମାମା, ତତେ କେନ୍ତା ଲାଗୁଛେ? ତତେ କେନ୍ତା ଲାଗୁଛେ? ନାଚ, ନାଚ। ଆଖି ବନ୍ଦ କର। ବନ୍ଦ କର। ଏ କାଁ କରୁଛୁ, ଏ କାଁ କରୁଛୁ? ନାଚ, ନାଚ, ନାଚ।